ତମେ ଯଦି ନୂଆ ୟୁଟ୍ୟୁବର ହେ ଆଉ ତମେ ଯଦି ନୂଆ କ୍ରିଏଟର ଆଉ ତମର୍ ଭିଡ଼ିଓ ଭାଇରାଲ୍ ନାଇଁ ହେଇପାରବାର୍, ତ ଇ ଭିଡ଼ିଓ ଦେଖବାର୍ ନିହାତି ଜରୁରୀ ହେ। ତ ଆଜିର୍ ଭିଡ଼ିଓ ସେମାନଙ୍କର୍ ଲାଗି ଯେନ୍ମାନେ କି ୟୁଟ୍ୟୁବରେ ଭିଡ଼ିଓ ଛାଡ଼ବାର୍ ଲାଗି ଚାହୁଁଛନ୍, ଆଉ ଯେନ୍ମାନେ ୟୁଟ୍ୟୁବରେ 20-30ଟା ଭିଡ଼ିଓ ଛାଡ଼ି ସାରଲେନ, ବାକି ତାକର୍ ଭିଡ଼ିଓ ମାନେ ଭାଇରାଲ୍ ନାଇଁ ହେଇପାରବାର୍। ତ ଫ୍ରେଣ୍ଡସ୍, ଆଜିକା ମୁଇଁ ତମକୁ କହେମି କି ତମେ କେନ୍ ଟାଇପ୍ର ଭିଡ଼ିଓ ଅପଲୋଡ଼ କରବ ଆଉ କେନ୍ ଟପିକ୍ରେ ଭିଡ଼ିଓ ଅପଲୋଡ଼ କଲେ ତମର୍ ଭିଡ଼ିଓ ବି ଭାଇରାଲ୍ ହେଇପାରବା। ଆଉ ଯଦି ତମର୍ ଭିଡ଼ିଓ ଭାଇରାଲ୍ ନି ହେଲା, ସେ ଟପିକ୍ ଉପରେ ତମେ ଭିଡ଼ିଓ ବନେଇଛ ଆଉ ତମର୍ ଚ୍ୟାନେଲ୍ ଯଦି ଭାଇରାଲ୍ ନି ହେଲା, ତ ଫ୍ରେଣ୍ଡସ୍, ମତେ କମେଣ୍ଟ ସେକ୍ସନରେ ଆସିକି କମେଣ୍ଟ କରବ ଆଉ ତମର୍ ଚ୍ୟାନେଲ୍ର ଲିଙ୍କ୍ ଦେଇଦେବ, ଯେନ୍ଟା କି ମୁଇଁ ଯାଇକରି ତମର୍ ଚ୍ୟାନେଲ୍କେ ଭ୍ୟୁ କରିପାରମି, ଦେଖିପାରମି କି କାଏଁଥିଲେ ତମର୍ ଭିଡ଼ିଓ ଭାଇରାଲ୍ ନି ହେଇପାରଲା। ତ ଫ୍ରେଣ୍ଡସ୍, ଚାଲ ଭିଡ଼ିଓକେ ଷ୍ଟାର୍ଟ କରୁ। ଆଜିର୍ ଭିଡ଼ିଓଟା ସେ ୟୁଟ୍ୟୁବର ମାନଙ୍କର୍ ଲାଗି ଯେନ୍ମାନେ କି ନୂଆ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ରେ କାମ୍ କରୁଛନ୍ ଆଉ ସେମାନେ ଡାଉଟ୍ରେ ପଡ଼ିଯାଉଛନ୍ କି ଆମେ କେନ୍ ଟାଇପ୍ର ଭିଡ଼ିଓ ବନାଲେ ଆମର୍ ଭିଡ଼ିଓ ଭାଇରାଲ୍ ହେଇପାରବା। ଇ ଭିଡ଼ିଓଟା ସେମାନଙ୍କର୍ ଲାଗି ବି କି ଯେନ୍ମାନେ ତାକର୍ ଚ୍ୟାନେଲ୍ ମାନକୁ 100-150ଟା ଭିଡ଼ିଓ ଅପଲୋଡ଼ କରି ସାରଲେନ, ବାକି ତାକର୍ ଭିଡ଼ିଓରେ 40-50ଟା ନ ଭ୍ୟୁ ହଉଛେ ଆଉ ଭ୍ୟୁ ଡାଉନ୍ ରହୁଛେ ଆଉ ଭିଡ଼ିଓ ଭାଇରାଲ୍ ନାଇଁ ହେଇପାରବାର୍। ତ କେନ୍ ଟାଇପ୍ର ସେମାନେ ଭିଡ଼ିଓ ବନାବେ ଆଉ କେନ୍ ଟପିକ୍କେ ନେଇକରି ଭିଡ଼ିଓ ବନାଲେ ଭିଡ଼ିଓ ମାନେ ଭାଇରାଲ୍ ହେଇପାରବା ତାକର୍ଟା ମାନେ, ତ ତାକର୍ ମନେ ଯେନ୍ ଡାଉଟ୍ ରହୁଛେ, ସେ ଡାଉଟ୍କେ କ୍ଲିୟର୍ କରବାର୍ ଲାଗି ଆଜି ମୁଇଁ ଭିଡ଼ିଓ ବନଉଛେଁ। ଆଉ ଧ୍ୟାନ ସେ ଦେଖ, ଯେନ୍ଟା କି ତମେ ବୁଝିପାରବ। ଆର୍ ତମେ ଯଦି ସ୍କିପ୍ କରିଦେବ, ତମେ ବୁଝି ନି ପାରବ, ତ ଭିଡ଼ିଓ ଭାଇରାଲ୍ ନି କରିପାର। ତ ଧ୍ୟାନ ସେ ଦେଖ ଫ୍ରେଣ୍ଡସ୍। ତ ଆମେ ଯେତେବେଲେ ନୂଆ ନୂଆ ୟୁଟ୍ୟୁବରେ ଭିଡ଼ିଓ ଅପଲୋଡ଼ କରୁଛୁଁ, ତ ଆମକୁ କିଏ ଚିହ୍ନିଛେ କି କିଏ ଜାନିଛେ ଯେ ଆମର୍ ଭିଡ଼ିଓ ଦେଖବା? ତ ଇନେ ଆମକୁ ଟପିକ୍ ଚେଞ୍ଜ କରବାର୍ ଲାଗି ପଡ଼ବା କି ଯେନ୍ ମାନେ ୟୁଟ୍ୟୁବରେ ଫେମସ୍ ଅଛନ୍, ଯେନ୍ ମାନଙ୍କର୍ ଭିଡ଼ିଓ ୟୁଟ୍ୟୁବରେ ଭାଇରାଲ୍ ହେସି, ତ ଫ୍ରେଣ୍ଡସ୍, ସେ ମାନଙ୍କର୍ ଭିଡ଼ିଓ ଆମକୁ ବନାବାର୍ ଲାଗି ପଡ଼ବା, ସେ ମାନଙ୍କର୍ ଟପିକ୍ରେ ଆମକୁ ଭିଡ଼ିଓ ବନାବାର୍ ଲାଗି ପଡ଼ବା, ଯେନ୍ଥିର୍ କି ଆମର୍ ଭିଡ଼ିଓ ଭାଇରାଲ୍ ହେଇପାରବା। କାଏଁଥିଲେ ବେଲେ ଦେଖ, ଇନେ ୟୁଟ୍ୟୁବରେ ଆମକୁ କିଏ ଚିହ୍ନିଛେ? କିଏ ନି ଚିହ୍ନି। ତ ଫ୍ରେଣ୍ଡସ୍, ସେମାନେ ଯେନ୍ମାନେ ୟୁଟ୍ୟୁବରେ ଅଲରେଡ଼ି ଭିଡ଼ିଓ ମାନେ ବନଉଛନ୍ ଆଉ ସେମାନଙ୍କର ଭିଡ଼ିଓ ମାନେ ଭାଇରାଲ୍ ହଉଛେ, ସେମାନେ ପପୁଲାର ହେଇଗଲେନ ୟୁଟ୍ୟୁବରେ, ତ ସେମାନଙ୍କୁ ଲୋକମାନେ ଦେଖବାର୍ ଲାଗି ପସନ୍ଦ କରୁଛନ୍। ତ ଫ୍ରେଣ୍ଡସ୍, ସେମାନଙ୍କର୍ ବିଷୟକେ ନେଇକରି ବା ସେମାନଙ୍କର୍ ଟପିକ୍କେ ନେଇକରି ଆମେ ଯଦି ଭିଡ଼ିଓ ବନାମା, ତ ଆମର୍ ଭିଡ଼ିଓ ମାନେ ବି ଭାଇରାଲ୍ ହେଇପାରବା। ତ ଇଟା ମୁଇଁ ହେନ୍ତା ନି କହବାର୍, ମୁଇଁ ବି ଇ ବାବଦେ ଭିଡ଼ିଓ ବନେଇଛେଁ ଆଉ ମୋର୍ ଭିଡ଼ିଓ ବି ଭାଇରାଲ୍ ହେଇଛେ। ମୁଇଁ ଇନେ ସାଇଡ଼୍ରେ ଦେଇ ଦଉଛେଁ, ଦେଖିଥ। ଇଟା ଦେଖ, 18K view ଯାଇଛେ, ଆଉ ଗୁଟେ ଯାଇଛେ 14K view ଯାଇଛେ, ଦେଖିପାରୁଥିବ। ତ ଫ୍ରେଣ୍ଡସ୍, ଆମେ ସେମାନଙ୍କର୍ ବିଷୟକେ ନେଇକରି ଆମେ ଭିଡ଼ିଓ ବନାମା। ତ ଇଟା ସେମାନଙ୍କୁ ବି ମୁଇଁ କହବାର୍ ଲାଗି ଚାହେମି, ଯେନ୍ମାନେ କି 100-150ଟା ଭିଡ଼ିଓ ଅପଲୋଡ଼ କରି ସାରିଲେନ ଆରୁ ସେମାନଙ୍କର୍ ଭିଡ଼ିଓ ବିଲକୁଲ ଭାଇରାଲ୍ ନି ହେଇପାରବାର୍, 50-60ଟା ଭ୍ୟୁରେ ରହିଯାଉଛେ, ତ ସେମାନଙ୍କର୍ ଲାଗି ବି ଇଟା ହିଁ ମୁଇଁ କହେମି କି ତମେ ସେ ଟପିକ୍ ମାନକୁ ଭିଡ଼ିଓ ବନ। ସେମାନେ ତ ଅଲରେଡ଼ି ଜାନି ସାରବେନ କି କେନ୍ ଟାଇପ୍ର ମୁଇଁ କହବାର୍ ଲାଗି ଚାହୁଁଛେଁ କି ଯେନ୍ ମାନଙ୍କର୍ ଭିଡ଼ିଓ ମାନେ ଭାଇରାଲ୍ ହଉଛେ, ଯେନ୍ ମାନେ ଅଲରେଡ଼ି ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ସେମାନଙ୍କର୍ ଆଉ ସବସ୍କ୍ରାଇବର୍ ବି ବହୁତଟେ ଅଛନ୍ ଆଉ ସେମାନଙ୍କର୍ ଭିଡ଼ିଓ ମାନେ ଯେନ୍ଟା ବେଶୀ ଚଲୁଛେ, ତ ସେମାନଙ୍କର୍ ଟପିକ୍କେ ବନ। ଆଉ ଅଲଗା ଲୋକମାନେ ବି ବନେଇଥିବେ ଦେଖିଥିବ, ତ ସେମାନଙ୍କର୍ନୁ କେନ୍ତା କରି ଆଉ ଟିକେ ଭଲସେ ତମେ ବନେଇ ପାରବ, ସେଟା ବି ଚେଷ୍ଟା କରବ। ଆଉ ସେଟା ଯଦି ବନେଇଦେଲ ଆଉ ଅପଲୋଡ଼ କଲ, ତ 100% ତମର୍ ଭିଡ଼ିଓ ମାନେ ବି ଭାଇରାଲ୍ ହେବା। ଆଉ ଯଦି ଭିଡ଼ିଓ ଭାଇରାଲ୍ ନି ହଉଛେ, ତ ମତେ କମେଣ୍ଟ କର ଆସିକରି, ଆଉ ତମର୍ ଭିଡ଼ିଓର ଲିଙ୍କ୍ ମତେ କମେଣ୍ଟ ସେକ୍ସନରେ ଦିଅ, ଯେନ୍ଟା କି ମୁଇଁ ଯାଇକରି ତମକୁ ଦେଖମି ଆଉ କେନ୍ତା କାଣା ଭିଡ଼ିଓ ବନଉଛ ମୁଇଁ ତମକୁ ଦେଖମି ଆଉ ସେ ହିସାବେ ମୁଇଁ ତମକୁ କମେଣ୍ଟ କରମି। ତ ଇ ଟାଇପ୍ର ତମେ ଭିଡ଼ିଓ ବନ, ଦେଖବ 100% ତମର୍ ଭିଡ଼ିଓ ମାନେ ଭାଇରାଲ୍ ହେବା। ଯଦି ବି ଭାଇରାଲ୍ ନି ହଉଛେ, ମତେ କମେଣ୍ଟ କର କି ମୁଇଁ ଆଉ ଗୁଟେ ନେକ୍ସଟ ଭିଡ଼ିଓ ଆନମି, ଯେନ୍ଥିର୍ କି ଇ ସବୁ ଡାଉଟ୍ କ୍ଲିୟର୍ ହେଇଯିବା। ଆଉ ତମେ ସେ ଟାଇପ୍ର ଯଦି ଭିଡ଼ିଓ ବନାବ, ତମର୍ ଚ୍ୟାନେଲ୍ ବି ଗ୍ରୋ ହେବା। ଆଉ ଗୁଟେ କଥା ମୁଇଁ ଏନେ କହେବାର୍ ଲାଗି ଚାହେମି କି ଯଦି ଆମର୍ ଭିଡ଼ିଓ ଭାଇରାଲ୍ ନି ହେବା, ତ ଫ୍ରେଣ୍ଡ, ସବସ୍କ୍ରାଇବର୍ ନି ଆସନ୍। ଯଦି ଭିଡ଼ିଓ ଭାଇରାଲ୍ ହେଲେ ହିଁ ସବସ୍କ୍ରାଇବର୍ ଆସବେ। ଆଉ ଭାଇରାଲ୍ ନି ହେବାର୍ ତକ୍ ବିଲକୁଲ ସବସ୍କ୍ରାଇବ୍ ବି ନି ବଢ଼ନ୍, ହେନ୍ତା କି ହେନ୍ତା ଏକା ଚ୍ୟାନେଲ୍ ରହିଯିବା, ଗ୍ରୋ ବି ହେଇ ନି ପାରେ। ତ ଇ ଜିନିଷ୍କେ ଧ୍ୟାନ ଦେବ। ଫ୍ରେଣ୍ଡସ୍, ଆଶା କରୁଛେଁ ଇ ଭିଡ଼ିଓ ତମକୁ ଭଲ୍ ଲାଗିଥିବା ବା ହେଲ୍ପଫୁଲ୍ ହେଇଥିବା। ତ ଯଦି ଭିଡ଼ିଓ ଭଲ୍ ଲାଗିଥିବା, ଭିଡ଼ିଓକେ ଲାଇକ୍ଟେ କରବ। ଆଉ ଯେ ଯଦି ମୋର୍ ଚ୍ୟାନେଲ୍ରେ ନୂଆ ଅଛ, ତ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ତ ଆଜିର୍ ଭିଡ଼ିଓକେ ଇନେ ରଖମା, ଫେର୍ ଗୁଟେ ନୂଆ ଭିଡ଼ିଓ ନେଇକରି ମୁଇଁ ଆସ୍ମି। ତ। ଜୁହାର, ଜୟ ମା ସମଲେଇ, ଜୟ ହିନ୍ଦ।